ଫ୍ରେଣ୍ଡସ୍, ତ ମୁଇଁ ଭଦ୍ରାଜ ଦାସ, ଆପଣମାନକେ ଆଜି ଗୁଟେ କଲିଆକୁଣ୍ଡର ବହୁତ ସୁନ୍ଦର ନଜାରାଟେ ଦେଖାବି। ତ ସେ ନଜାରା ଯେନ୍ଟା କି 25 ବର୍ଷ ହେଲା ସେ ନଜାରା ଦେଖବାର୍ ଲାଗି ସବୁବେଲେ ମିଲୁଛେ। ତ ଆସନ୍ ମତେ ଦେଖାମା ଟିକେ କଲିଆକୁଣ୍ଡଲ ଗାଁର ନଜାରା। ଇଟା ଦେଖି ପାରୁଥିବେ ଫ୍ରେଣ୍ଡ, ଇଟା ହେଲା କଲିଆକୁଣ୍ଡଲ ଗାଁର, କାଣା ବୋଲସନ୍ ମତେ ଇଟାକେ, ଇଟା ସେ ଗାସନ୍ ଯେ କାଣା ନୁ ହେଟା ବି ମୁଇଁ ନାଇଁ ଜାନେ। Swimming pool. Swimming pool ଦେଖି ପାରୁଥିବେ। ଇଟା କଲିଆକୁଣ୍ଡର ଲୋକମାନେ ଇନ ଯା ଆସ କରୁଛନ୍, ଯେତେ ପବ୍ଲିକ ଅଛନ୍ କଲିଆକୁଣ୍ଡର 90% ପବ୍ଲିକ ଇ ରାସ୍ତା ଦେଇକିନା ଯା ଆସ କରସନ୍। କିନ୍ତୁ ଇଟା ହେଲା ସୁଇମିଂ ପୁଲ୍, ଯେତ୍କି ପାଣି ଅଛେ, ମୁଇଁ ଆପଣମାନକେ ସେ ପାଣି କେତେ ଅଛେ ଯେ ନଜାରା ବି ଦେଖାବି। ତ ଫିଲହାଲ ଦେଖି ପାରୁଥିବେ, ଆଜିକେ 25 ବର୍ଷ ହେଇଗଲା ନା, ଲୋକ କହେବା ହିସାବରେ 25 ବର୍ଷ ହେଇଗଲା ନା, ଯେନ୍ଟା କି ପ୍ରଶାସନକେ ବାର ବାର ବାରମ୍ବାର ଲେଖିକିନା ଦିଆଗଲା ସତ୍ତ୍ୱେ ବି କୌଣସି ପ୍ରଶାସନର ନଜର ଇ ଜାଗାକେ ନାଇଁ ପଡ଼ବାର୍। ଆଉ ଆପଣମାନେ ଜାନନ୍, ଆଖି ଥାଉ ଥାଉ ଅନ୍ଧ କିଏ ବେଲେ ହୁଏତ ଇ ପ୍ରଶାସନ, ମୁଇଁ ଯାହାରୁ ଭାବୁଛେଁ। ତ ଆପଣମାନେ ଦେଖନ୍ ଆଉ ଇ ଭିଡିଓକେ ବହୁ ମାତ୍ରାରେ ସେୟାର କରନ୍, ଯେନ୍ତା ଯେ ପ୍ରଶାସନ ପାଖେ ଭିଡିଓ ପହଞ୍ଚି ପାରବା। ତ ଫିଲହାଲ ଗାଇଜ, ଏତେ ଏତେ ସରକାର ଗନେ, ଏତେ ଏତେ ସରପଞ୍ଚ ଗନେ, କିଛି ବି ନାଇଁ ହେଇ ପାରଲା, ବୁଝଲେ। ଆମର କଲିଆକୁଣ୍ଡଲ ଗାଁ ହିଁ ଗୁଟେ ପଞ୍ଚାୟତ ହେ, କିନ୍ତୁ ଦୁନିଆ ସରପଞ୍ଚ ହେନେ, କିନ୍ତୁ ସବୁ ତାକୁ ତାଙ୍କର ମତଲବରେ କାମ କନେ, ତାଙ୍କର ମତଲବରେ ହିଁ ସବୁ ଚାଲନେ, କିନ୍ତୁ କଲିଆକୁଣ୍ଡଲର ଇ ପେନ୍ ଓଡ଼ା ଗୁଟେ ଦେଖି ନାଇଁ ପାରଲେ। ତ ସେ ସରପଞ୍ଚ ମାନକେ ମୁଇଁ ଭାବୁଛେଁ ଟିକେ ଆସନ୍, ଯେନ୍ ସରପଞ୍ଚ ମାନେ ବି ଅଛନ୍ କି ଆଗରୁ ଥିଲ, ଆଉ ଇ ସୁଇମିଂ ପୁଲରେ ଟିକେ ଗାଧନ୍, ସେତେବେଲେ କାଣା ଫିଲିଂ ହଉଛେ ଆପଣମାନେ ଜାନି ପାରବେ। ତ ଫିଲହାଲ ଗାଇଜ, ଇ ଭିଡିଓକେ ବହୁ ମାତ୍ରାରେ ସେୟାର କରନ୍, ଯେନ୍ତା କି ପ୍ରଶାସନ ପାଖେ ଭିଡିଓ ଚାଲି ପାରବା, ଆଉ ଯିବା, ଆଉ ଯେନ୍ତା ଯେ ପ୍ରଶାସନର ଆଖି ଖୋଲବା। ଇଆଡ଼େ ଦେଖାଅ, ନଜାରା ଟିକେ ଦେଖାଅ, ଜୁମିଂରେ ଦେଖାଅ ମତେ। ଚାଲିକିନା ଜଣେ ଲୋକ କହୁଛନ୍, ଦେଖ କେତେ ପାଣି ଅଛେ, କଲିଆକୁଣ୍ଡର ଲୋକ କେନ୍ତା ସଫର କରୁଛନ୍ ଆପଣମାନେ ଦେଖି ପାରୁଥିବେ, ଯେନ୍ଟା କି ଲାଇଭ ଭିଜୁଆଲ ମୁଇଁ ଆପଣମାନଙ୍କର ସାମ୍ନାରେ ରଖିଛେଁ। ତ ଭିଡିଓକେ ବହୁ ମାତ୍ରାରେ ସେୟାର କରନ୍। ଆଉ କେନ୍ତା ଚାଲିକରି ଆଇଲେ ଯେ କେନ୍ତା ଲାଗଲା? ବହୁତ ପାଣି ଅଛେ। ଇ ଯେନ୍ ଅସୁବିଧାଟା କେତେ ଦିନ ହେଲା ଏଇଟା ଭୋଗୁଛ ତମେ? ବର୍ଷ ବର୍ଷ ସାରା। ଆଜ୍ଞା କହନ୍, ବର୍ଷ ବର୍ଷ ଇଆଡ଼େ ଆପଣ ଯାଉଛନ୍ତି, ଇଆଡ଼େ ଆପଣ କାଣା ଖେତ ଅଛେ କି? ଖେତ ଅଛେ କି? ହଁ, ତ କେନ୍ତା ଆପଣ ସଫର କରୁଛନ୍? ଯଦି ଆପଣ ଶୁନ, ଯଦି ଆପଣ ଖରା ଟାଇମରେ ଏନ୍ତା ଯଦି ହଉଛେ ବେଲେ, ହଁ, ତ ବର୍ଷା ଟାଇମରେ କେତେ ଅସୁବିଧା ହଉଥିବା ଟିକେ କହନ୍। ସିଆଡ଼େ ଦେଖାଉନ୍, ଛେଲ୍ ମେଢା ବି ଦେଖାଉନ୍। ତ ଆପଣ ଟିକେ କହନ୍ ଯେ ଇ ଖରା ଟାଇମରେ ଯଦି ଏତ୍କି ଅସୁବିଧା ବେଲେ ବର୍ଷା ଟାଇମରେ କେନ୍ତା ହଉଥିବା? ବର୍ଷା ଟାଇମରେ ଇଆଡ଼େ ଦେଖିକିନା କହନ୍ ଆପଣ। ଯିବାକେ ବି ତେନପର ଯିବା ଲାଗି ବି ଆମକୁ ଭାରି ଅସୁବିଧା ହଉଛେ। ତ ଦେଖି ପାରୁଛନ୍ ତ ଫ୍ରେଣ୍ଡ, ତମେ ଯିବ କେ? ହଁ। ଦେଖ, ଦେଖନ୍, ତାଙ୍କର ବାଇଟ୍ ନିଅନ୍, ଇଆଡ଼େ ଦେଖନ୍। ଦେଖନ୍, ସାର୍ ଫାର୍ ନେବା ଲାଗି ବି ମାନେ ବହୁତ ଅସୁବିଧାର ସମ୍ମୁଖୀନ ହଉଛନ୍ ବୋଲିକିନା କହୁଛନ୍। ତ ଫିଲହାଲ ଗାଇଜ, ଦେଖି ପାରୁଥିବେ, ଇଆଡ଼େ ଦେଖ ମତେ, ଏନ୍ତା କିଛି ଅସୁବିଧାର ସାମ୍ନା କରୁଛନ୍ କଲିଆକୁଣ୍ଡଲ ଗ୍ରାମବାସୀ। ତ ମୁଇଁ ଅନୁରୋଧ କରବି ପ୍ରଶାସନକେ, ଯେତେ ଶୀଘ୍ର ହେଇପାରବା ଏଟାର କିଛି ଗୋଟେ ସମାଧାନ କଲେ କଲିଆକୁଣ୍ଡଲ ଗ୍ରାମବାସୀ ଖୁସି ହେମୁ ବୋଲିକିନା କହୁଛନ୍। ତ ଫ୍ରେଣ୍ଡସ୍, ରହିଲି, ଜୟ ଜଗନ୍ନାଥ।